ନାଇଁ ହେଇ। କାଁ କରି ବେଲେ ଦୁହି ଲୁକର୍ ପରିବାରଟା ଗୁଟେ ଜୀବନ ଏ। ହେନ୍ତା ଦୁହି ଜଣ ମିଶିକରି କାମ୍ କବାର୍ କରି କରି ହେନ୍ତା ଦିନାଦୁ ଯାଏସି। ଦିନକର୍ କଥା, ଅନ୍ଧ୍ରିଆ ରାତି ଚକା ତାର୍ ଖେତ୍କେ ପେନ୍ ମଡ଼େଇ ଯାଇଛେ। ଦୁହି ଲୁକର୍ ଜମିରେ ପେନ୍ ଧାରଟା ଧରେଇ କରି ଚକା ଘରକେ ପଲେଇ ଯାଇଛେ। ସକାଲ ପାଏଲା, ଦୁହି ଜଣ ଖେତ୍କେ ଗଲେ, ଦେଖଲେ ଯେ ଚକାର ଜମିରେ ପେନ୍ ଗଦଗଦେଇ ଯାଉଛେ, ଟିପଟପ୍ ଅଛେ। ହେଲେ ଶିବୁର୍ ଜମିଟା ପୁରା ସୁଖା। ଖରାର୍ ଲାଗି ବୋଲିକରି ଧାନ୍ ଗଛଟା ଝୁରମୁରେଇ ଯାଉଛେ। ଠିକ୍ ସେତେବେଲକେ ଶିବୁ କହେସି, "ବାବୁରେ, ତୋର୍ ଜମିନ୍ନୁ ପେନ୍ଟା ଧରାଲୁ, ମୋର୍ ଜମିନ୍କେ ହେଲେ ପେନ୍ ଟିକେ ଦେଇନିତୁ ବେଲେ ନାଇଁ ହେଇଥିତା?" ଚକ୍ର କହେଲା, "ଦେଇକରି ଯାଇଥିଲି ବୋ, କେନ୍ତା କିସ୍ମେ ଚୁଟି ହେଇଛେ ଯେ ମୁଇଁ ବି ନାଇଁ ଜାନି।" ଦୁହି ଜଣ ହେନ୍ତା ବୁଝାମୁଣା ହେଇକରି ଜମିରେ ପେନ୍ ଦେଇକରି ନିଜେ ନିଜର୍ ଘରକେ ପଲେଇ ଆସ୍ଲେ। ଫେର୍ ହେନ୍ତା ଦିନେ ଦୁହି ଜଣ ଜମିକେ ଗଲେ। ଦେଖଲେ, ଇଥର ଚକାର ଜମିରେ ପେନ୍ ନାଇଁ। ଧାନ୍ ଗଛ୍ ମାନେ ମୁର୍ଛେଇ ମୁର୍ଛେଇ ଗଲାନ। ଚକା ବି କହୁଛେ, "ବାବୁରେ, ପେନ୍ ଟିକେ ଧରେଇ ନେଇଥିତୁ, କେନ୍ତା ହେଇତା ବୋ?" ଶିବୁ କହୁଛେ, "ନାଇଁ ବୋ, ପେନ୍ ତ ଠିକ୍ ଥିଲା ବୋ ଦୁହି ଲୁକର୍ ଜମିରେ।" ହେନ୍ତା ଫେର୍ ଦୁହି ଜଣ ବୁଝାମୁଣା ହେଇକରି ଫେର୍ ପେନ୍ ଧରାଧରି ହେଇକରି ଘରକେ ଗଲେ। ହେନ୍ତା ଆର ଦିନର୍ ସକାଲେ ଦୁହି ଜଣ ଫେର୍ ଖେତ୍କେ ଗଲେ। ଦେଖଲେ, ଶିବୁର୍ ଜମିଟା ଫେର୍ ସୁଖା ହେଇଛେ। ସେ ସୁଖା ହେବାର୍କେ ଦେଖିକରି ଶିବୁ କହେସି, "ମୋର୍ ଉପରେ ତୋର୍ ଏତେ ଅହଙ୍କାର ବୋ, ଲାଗବୁ ଯଦି ମୋର୍ ସାଙ୍ଗେ ଲାଗ, ମୋର୍ ଜମି ସାଙ୍ଗେ କାଣା ଛେଟ୍ପେଟ୍ କରୁଛୁ?" ଚକା ଶିବୁକେ ବହୁତ ବୁଝାବାର୍କେ ଚେଷ୍ଟା କରସି, ହେଲେ ଶିବୁ ବିଲକୁଲ ନାଇଁ ବୁଝେ। ରାଗେ ରାଗେ ଇ କଥା ବି କହିନେସି ଯେ, "ତୁଇ ମୋର୍ ଜମିକେ ପେନ୍ ବନ୍ଦ କରୁଥିଲୁ, ମୁଇଁ ତୋର୍ ଜମିକେ ଯାଇକରି ମୁଇଁ ପେନ୍ ବନ୍ଦ କରିଛେଁ।" ଇ କଥାକେ ଶୁନିକରି ଦୁହି ଜଣକର୍ ଭିତରେ ଝଗଡ଼ା ହେଇଯାଏସି। ଝଗଡ଼ା ହେବାର୍ ସୁରେ ଦୁହି ଜଣ ମାରପିଟ୍ ବି ହେଇଯାଏସନ୍। ସେ ମାରପିଟ୍କେ ଦେଖିକରି ଚକାର ପୁ ଛଣାବାର୍ ସୁରେ ଶିବୁକେ ଠେଲେଇ ନେସି ଆଉ ଶିବୁର୍ ମୁଁହଟା ଫାଟି ଯାଏସି। ଦୁହି ଜଣ ହେନ୍ତା ଗାଲି ଗୁଲମାଲ ହେଇକରି ଦୁହେଁ ଦୁହିଁକେ ଅପଟ୍ ହେଇଯାଏସନ୍ ସବୁଦିନର୍ ଲାଗି। ହେନ୍ତା ଦିନାଦୁ ଯାଏସି।